ହ୍ୟାଲୋ, ହାଏ, ଗୁଡ୍ ମର୍ଣ୍ଣିଂ ସାଙ୍ଗମାନେ। ଦେଖୁନ୍, ଏଇଟା ନିକେ ସକାଲର ଭିଡିଓ। ଆଉ ଆଜି ତ ଥାର୍ଡ ଉଷା, ଥାର୍ଡ ଉଷାରେ ଏଇଟା ସବୁ କରିସାରିଲେନ। ଆଉ ମୁଇଁ ବି ଗାଧା ଗୁଧା କରୁଥିନି ବୋଲେ ଆଉ କିଛି ଭିଡିଓ ନି ବନେଇ। ଆଉ ଏଇଟା କାଣା କି ପଲ୍ଲାରେ ଟେକୁଛନ୍ ଭାଇକେ। ଆଉ ଆମର୍ କାଷ୍ଟରେ ତ ଏନ୍ତା କରସନ୍, କେନ୍ କେନ୍ କାଷ୍ଟରେ କରସନ୍ କାଣା ଯେ ବତାବେ। ଆଉ ଯେ ଏଇଟା କରି ସାରିଲା ପରେ ଦିପହରେ ବରାତି ଯିବୁ, ବରାତି ବି ବେଲେ ବି ନି ଥାଉନ, ଆମେ ବି ବଲାଙ୍ଗୀର ଯିବାର ଅଛି ବୋଲେ ପଲେଇ ଯିମୁ। ଭଏସ୍ ଓଭର୍ ତ ଲେଟ୍କେ ଦଉଛେଁ, ଏଥିଲାଗି ଏଇଟା କହିଦଉଛେଁ। ତ ସିଧା ନିକେ ଆଉ କିଛି ଭିଡିଓ ବି ନି ବନେଇଥେ, ମତେ ମୁଡ୍ ବୁଡି ଯାଇଥିଲା, ଭଲ୍ ବି ନି ଲାଗୁଥେ। ବୋଇଲେ ସେ ରିସେପସନ୍ର ଜଷ୍ଟ ଏଣ୍ଟ୍ରିର ଟିକେ ଅଛେ ବୋଇଲେ ସେଟା ଦେଇ ଦେଇଛେଁ। ବାକି ବହୁତ ବଢ଼ିଆ ସେ ଏଣ୍ଟ୍ରି ହେଲା, ଯେନ୍ ମାନେ ନିକେ ନି ଦେଖି ଦେଖିବେ, ଆଉ ବହୁତ ବଢ଼ିଆ ଲାଗୁଥିଲା ଆକ୍ଚୁଆଲି। ଆଉ ଏଇଟା ଦେଖୁନ୍, କେତେ ମଜା, ମାନେ ସାତ ଥର କିନ୍ଦରେଇକିନା ନିକେ ସେ ଏ ପତର କାଣା ପତର କହେସନ୍ ଯେ ମତେ ବି ଭଲସେ ଜଣା ନାଇନ, ସେଟାକେ ଛୁଇଁସନ୍। ଆଉ ତାର୍ ପରେ ସେ ଥାଳ ଉଠସନ୍, କାଣା କାଣା କରସନ୍ ସବୁ ଆମର୍ କାଷ୍ଟରେ। ଆଉ ମୁଇଁ କିଛି ଫଟୋ ମାନେ ନେଇଥାଇ ତ ପରେ ବରାତିର ଏଇଟା କାଣା କି, ସରି, ଫଟୋ ବୋଲୁଛେଁ, ଭିଡିଓ ମାନେ ନେଇଥାଇ ବୋଇଲେ ବରାତିରେ ଏଇଟା ଫଟୋ ଫୁଟା ମାନେ ଦେଇ ଦେଇଛେଁ। ଆମେ ସମସ୍ତେ ଯେତେ ଯାଇଥିନୁ ଗୋଟେ ଗୋଟେ ସବୁ ଦେଇ ଦେଇଛେଁ। ଆଉ ଯେ ଯେତେ ମାନେ ମୋର୍ ଆମେ ଭଉଣୀ ମାନେ ଯେତେ ଯାଇଥିନୁ, ବାକିଙ୍କର ସାଙ୍ଗେ ତ କିଛି ନି ଉଠେ। ଆଉ ରିସେପସନ୍ର ବି ଦେଇ ଦେଇଛେଁ, ଆପଣମାନେ ଦେଖିବେ। ଆଉ ଯେ ଲାଇକ୍ ଗୋଟେ ଗୋଟେ କରିଦେବେ। ଦେଖୁନ୍, ଇଟା ରାତି ନିକେ 8:30 ବଜେ, ହଁ, 8:30 ପାଖେଇ ଯାଇଥିଲା ନ, ବହୁତ ଜୋର ବର୍ଷା, ଭାବୁଥିନୁ କି ବର୍ଷା ନି ବନ୍ଦ ହୁଏନ ବୋଲି। ଆଉ ଯେ ପୁରା ଷ୍ଟେଜ୍ ବି ନିକେ ପୁରା ଖରାପ ହେଇଥିଲା, ଫିର୍ ରେଡି କଲା କି ନିକେ ବହୁତ ଲେଟ୍ ହେଇଗଲା। ଆଉ ଇଟା ଯାଉଛନ୍, ଏଣ୍ଟ୍ରି କରୁଛନ୍ ଦୁଲ୍ହା ଦୁଲ୍ହନ୍। ଆଉ ଯେ ବହୁତ ବଢ଼ିଆ ଲାଗିଥିବା, ବାକି ମୁଇଁ ଇ ଜାଗାରେ ନି ଥାଇ, ଯେତେ ଟିକେ କ୍ଲିପ୍ ପାଇଛେଁ ସବୁ ଦେଇ ଦେଇଛେଁ। ଘରେ ଥିନି। ବର୍ଷା ଲାଗି ନିକେ ଭଲ୍ ବି ନି ଲାଗୁଥାଇ, ମତେ ହେନ୍ତି ଭଲ୍ ନି ଲାଗୁଥାଇ ତ କହୁଥିନି। ତ ନିକେ ମଜା, ମାନେ ଏବେ ତ ଜାନିଛନ୍ ସବୁ ଖାଲି ଫଟୋ ଭିଡିଓ ଲାଗି ସବୁ ବଢ଼ିଆ ଲାଗ୍ସି। ଆଉ ବହୁତ ଭିଡ଼୍ ବି ହେଇଯାଇଥିଲେ ନ ସମସ୍ତେ। ମଙ୍କର ଦେଖୁନ୍, ବହୁତ ମଜା ଲାଗୁଥିବା ହେନେ ଦେଖଲା ବେଲକେ। ଆଉ ଯେ ମତେ ତ ପରେ ଦେଖିଲି ଆଉ ଭଲ୍ ଲାଗୁଥିଲା। ଆଉ ଯେନ୍ ମାନେ ଥିବେ, ଦେଖିଥିବେ, ସେମାନକେ କେତେ ବଢ଼ିଆ ଲାଗୁଥିବା। ତ ଚାଲୁନ୍, ଆପଣମାନେ ବି ନିକେ ଯେତେ ଅଛେ ସବୁ ଦେଖୁନ୍। ଆଉ ଲାଷ୍ଟକେ ନିକେ ସବୁ ଫଟୋ ମାନେ ବି ଟିକେ ଟିକେ ସେୟାର କରିଦେଇଛେଁ ଆପଣମାନଙ୍କର ସାଙ୍ଗେ। ଆମର ମାନଙ୍କର ସମସ୍ତଙ୍କର ଫଟୋ ମାନେ ତ ଦେଖିବେ, ଆଉ ଆପଣମାନେ ବି ନିକେ ଏନ୍ଜୟ କରିବେ। ଯେନ୍ ମାନେ ମୋ ଚ୍ୟାନେଲରେ ନୂଆ ଅଛନ୍, ସବସ୍କ୍ରାଇବ୍ କରିଦେବେ, ଭିଡିଓ ଭଲ୍ ଲାଗିଲେ ଲାଇକ୍ କରିଦେବେ, ସାଙ୍ଗ ସାଥି ସାଙ୍ଗେ ବହୁତ ମାତ୍ରାରେ ସେୟାର କରବାକେ ଯେନ୍ତା ନି ଭୁଲବେ। ତ ଚାଲୁନ୍ ଦେଖିବେ। ରହୁଛେଁ।